ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ମାନକୁ ମୋର୍ ଜୁହାର। ଭିଡିଓରେ କେହି ବି ନୂଆ ଅଛନ୍ ବଏଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଜିର୍ କଥାନି, ଗଡ଼ି ଗଡ଼ି ଯା ଲାଉ ତୁମା। ଛୋଟ୍ ପାହାଡ଼୍ ତଲେ ଗୁଟେ ଗାଁ। ସେ ଗାଁର୍ ଛେଦ୍ ମୁଡ଼ସାକେ ଏକ୍ଲା ବୁଢ଼ୀ ଗୁଟେ ସୁନ୍ଦର୍ ଝାଟିମାଟିର୍ ଘରଟେ କରି ରହୁଥାଏ। ଘର୍ ତରାକେ ବାଏର୍ ଖଣେ କରି ପନିପରିବା ଚାଷ୍ କରିଥାଏ। ଏକ୍ଲା ବୁଢ଼ୀ, ଘର୍ ବାଏର୍ ଜଗା ଲୋକ୍ ନାଇଁ ବଲି କୁକୁର୍ ଦୁଇପଟ୍ ପୁଷିଥାଏ। କୁକୁର୍ମାନେ ବି ବୁଢ଼ୀ ଯାହା କହେଲେ କଥା ମାନି ରହୁଥନ୍। ଦିନେ ବୁଢ଼ୀ ତାର୍ ନାତେନ୍ ଘରକେ ଗାଁ ଯିବାର୍ ଲାଗି ବାହାରିସି। ବାରିର୍ ପନିପରିବା, କାକେର୍, ଲିଆ ପିଠା କରି ବୁଚକାଟେ କରସି। ଆର୍ ଦୁଇପଟ୍ କୁକୁର୍କେ ଡାକି ଘର୍ ଦୁଆର୍ ସପି କହେସି, "କାଲୁ, ଲାଲୁ, ତୁମେ ଘର୍ ଜଗିଥ, ମୁଇଁ ମୋର୍ ନାତେନ୍ ଘରକେ ଯାଉଛେଁ। ଦିନ୍ 8-10 ରହି ଫିର୍ମି।" କାଲୁ ଲାଲୁ ଲେଞ୍ଜ୍ ହଲେଇ ହଲେଇ ହଁ କରି ଘର୍ ବାଏର୍ ଜଗିଥିସନ୍। ବୁଢ଼ୀ ବୁଚକା ଧରି ତାର୍ ନାତେନ୍ ଘରକେ ଯାଉଥିସି। ବାଟେ ଯାଉ ଯାଉ ତାହାକେ କୁଲିଆ ଗୁଟେ ଛେକ୍ସି। ଆର୍ କହେସି, "ଏ ବୁଢ଼ୀ, ର, କେତେ ଦିନ୍ ହେଲା ମୁଇଁ ଭୁକେ ଅଛେଁ। କରମ୍କେ ଆଜି ତୁଇ ଜୁଟିଛୁ, ଏବେ ମୁଇଁ ତତେ ଖାଇମି।" ଇ କଥା ଶୁନି ବୁଢ଼ୀର୍ ତାଲୁ ତାଟ୍କା ଶୁଖି ଯାଏସି। ଚାଲାକ୍ ବୁଢ଼ୀ ସାଙ୍ଗେ ସାଙ୍ଗ୍ ବୁଦ୍ଧିଟେ ଖଞ୍ଜି କହେସି, "ଓହୋ, ଖାଇବୁ ଯେ ମୁଇଁ କାଏଁ ତତେ ମନା କରୁଛେଁ? ହେଲେ ମୋର୍ ଗୁଟେ କଥା ଶୁନ୍, ମତେ ଏବେ ଖାଇଲେ କାଏଁ ଲାଭ୍ ପାଇବୁ? ଏବେ ତ ମୁଇଁ ଶୁଖି ଭାଞ୍ଜି କରି ହାଡ଼୍ ଖଣେ ଧରିଛେଁ। ମୁଇଁ ମୋର୍ ନାତେନ୍ ଘରକେ ଗାଁ ଯାଉଛେଁ। କେତେ ସୁଆଦ୍ ସୁଆଦ୍ ଦରବ୍ ଖାଇ ମୁଟା ହେଇକରି ଫିର୍ମି, ହେତେବେଲେ ମତେ ଖାଇବୁ।" କୁଲିଆ ବୁଢ଼ୀର୍ କଥାନେ ହଁ କର୍ସି ଆର୍ କହେସି, "ହଉ ହଉ, ଠିକ୍ ଅଛେ, ମୁଇଁ ଇନ ଜୁଗିଛେଁ, ତୁଇ ତୋର୍ ନାତେନ୍ ଘରକେ ଯା, ଭଲ୍ ଭଲ୍ ଖାଇ ମୁଟା ହେଇକରି ଆଇବୁ, ଫିର୍ଲା ବେଲେ ମୁଇଁ ତତେ ଖାଇମି।" ବୁଢ଼ୀ ହଁ ହଁ କରି ତରତର୍ ହେଇ ଆଗ୍କେ ଚାଲ୍ସି। ଏନ୍ତା ଚାଲୁ ଚାଲୁ ଖଣେ ଦୂର୍ ଯାଇଛେ କି ତାହାକେ ବାଘ୍ ଗୁଟେ ଛେକ୍ସି ଆର୍ କହେସି, "ଏ ବୁଢ଼ୀ, ର ର, କାହିଁ ଯାଉଛୁ? ଇଟା ମୋର୍ ଖାଏବାର୍ ସମିଆ। ଇ ଭୋକର୍ ବେଲେ ତୁଇ ମୋର୍ ମୁହେଁ ପଡ଼ିଛୁ, ଏବେ ମୁଇଁ ତତେ ଖାଇମି।" ଇଟା ଶୁନି ବୁଢ଼ୀର୍ ଛାତି ଧଡ଼ପଡ଼ ହେଇଯାଏସି। ଟିକେ ଥେବି ବାଘ୍କେ କହେସି, "ଖାଇବୁ ଯେ, ହେଲେ ମୋର୍ କଥା ଗୁଟେ ଶୁନ୍, ମତେ ଏବେ ଖାଏଲେ କାଏଁ ଲାଭ୍ ପାଇବୁ? ବୁଢ଼ା ବୁଢ଼ୀ ଲୋକ୍, ହାଡ଼୍ ଖଣେ ଧରିଛେଁ। ଏବେ ମୁଇଁ ମୋର୍ ନାତେନ୍ ଘରକେ ଗାଁ ଯାଉଛେଁ, କେତେ ଦରବ୍ ଖାଇମି, ମୁଟା ସୁଟା ହେଇ ଫିର୍ମି। ମୁଇଁ ଫିର୍ଲା ବେଲେ ମତେ ଖାଇବୁ ଯେ ତୋର୍ ପେଟ୍ ପୁର୍ବା। ଏବେ ଖାଇ ନାଇଁ ଖାଇ କାଏଁ ଲାଭ୍? ପେଟ୍ ପୁରେ ନାଇଁ କି ମନ୍ ଭରେ ନାଇଁ।" ବୁଢ଼ୀର୍ କଥା ଶୁନି ବାଘ୍ ଠିକ୍ କଥା କହୁଛେ କହି ବୁଢ଼ୀକେ କହେସି, "ହଁ ହଁ, ଠିକ୍ ଅଛେ, ତୋର୍ ନାତେନ୍ ଘରକେ ଯା, ମୁଟା ହେଇକରି ଫିର୍ବୁ। ମୁଇଁ ତତେ ଇନ ଜୁଗିଥିମି ଆର୍ ଫିର୍ଲା ବେଲେ ଖାଇମି।" ବୁଢ଼ୀ ହଁ ହଁ କରି ତରସର୍ ହେଇ ଫେର୍ ଆଗ୍କେ ଚାଲ୍ସି। ଏନ୍ତା ଯାଉ ଯାଉ ଖଣେ ଦୂର୍ ଯାଇଛେ କି ବୁଢ଼ୀକେ ଭାଲୁ ଗୁଟେ ଛେକ୍ସି ଆର୍ କହେସି, "ଏ ବୁଢ଼ୀ, ର ର, କାହିଁ ଯାଉଛୁ? ମୁଇଁ ଖାଏତ୍ ଖୁଜି ଖୁଜି ହାଲିଆ ହେଇଥିଲିନ, ଭଲେ ତୁଇ ଆଇଲୁ, ଏବେ ମୁଇଁ ତତେ ଖାଇମି।" ବୁଢ଼ୀ କହେସି, "ଏବେ ଖାଇଲେ କାଏଁଟା ପାଇବୁ? ମୋର୍ ଦିହେଁ ତ ଛୁଚା ହାଡ଼୍। ମୁଇଁ ମୋର୍ ନାତେନ୍ ଘରକେ ଗାଁ ଯାଉଛେଁ, ଭଲ୍ ଭଲ୍ ଖାଇ ମୁଟା ହେଇକରି ଫିର୍ମି, ହେତେବେଲେ ମତେ ଖାଇବୁ।" ଭାଲୁ ସତ୍ କଥା କହୁଛେ କହି, "ହଉ ହଉ, ଠିକ୍ ଅଛେ, ଯା, ହେଲେ ମତେ ଠକି ନାଇଁ ଦେବୁ, ମୁଇଁ ତୋର୍ ଫିର୍ବା ବାଟ୍କେ ଇନ ଜୁଗିଥିମି" କହେସି। ବୁଢ଼ୀ ହଁ ହଁ, ମୁଇଁ ଜଲ୍ଦି ଫିର୍ମି ବୋଲି ଭାଲୁକେ କହି ଇଥର ଏକା ନିଶ୍ୱାସେ ଧଡ଼ପଡ଼ ହେଇ ଚାଲ୍ସି ଯେ ସାଙ୍ଗେ ତାର୍ ନାତେନ୍ ଘରକେ ପହଞ୍ଚି ଯାଏସି। ତାର୍ ନାତେନ୍ ଦେଖ୍ସି ଯେ ବୁଢ଼ୀ ଧଇଁ ସଇଁ ହେଉଛେ। "କାଏଁ ହେଲା, ଏନ୍ତା ଧଇଁ ସଇଁ ହେଉଛୁ?" ବୋଲି ପଚରାସି। ବୁଢ଼ୀ ବାଟେ ବାଘ୍, ଭାଲୁ, କୁଲିଆ ଛେକ୍ବାର୍ କଥା ତାର୍ ନାତେନ୍କେ କହେସି। ହେତ୍କେ ତାର୍ ନାତେନ୍ କହେସି, "ଇଟା ଗୁଟେ କାଏଁ କଥା ଯେ ତୁଇ ଏତେ ଭାଲ୍ନି କରୁଛୁ? ତୁଇ ଆରାମ୍ରେ ଖାଇ ପିଇ କରି ରହ। ଗଲା ଦିନ ମୁଇଁ ଏନ୍ତା ବୁଦ୍ଧିଟେ ଖଞ୍ଜିଦେମି ଯେ କିଏ କିଛି ନାଇଁ କରିପାରନ୍।" ଇଟା ଶୁନି ବୁଢ଼ୀ ଟିକେ ସୁସ୍ତାସି ଆର୍ ଅଚିନ୍ତା ହେଇକରି ଖାଇ ପିଇ ତାର୍ ନାତେନ୍ ସାଙ୍ଗେ ରହେସି। ଏନ୍ତା କେତେ ଦିନ୍ ଗଲା ଉତାରୁ ସତ୍କେ ସତ୍ ବସି ଖାଇ ଖାଇ ବୁଢ଼ୀ ଟିକେ ମୁଟା ହେଇଯାଇଥିସି। ଦିନେ ବୁଢ଼ୀ ତାର୍ ନାତେନ୍କେ କହେସି, "କେତେ ଦିନ୍ ହେଲାନ ରେ ମା, ମୁଇଁ ତୋର୍ ଘରେ ରହେଲି। ସେଆଡ଼େ ମୋର୍ ଘର୍ ଦୁଆର୍ ପଡ଼ିଛେ। ଏବେ ମୁଇଁ ମୋର୍ ଘରକେ ଯିମିନ କହି ସଜ୍ ହେଇକରି ବାହାରିସି। ତାର୍ ନାତେନ୍, ହଁ, ଯିବୁ ଯେ, ଟିକେ ରହ କହି କେନ୍ନୁ ଗୁଟେ ବଡ଼୍ ଲାଉ ତୁମାଟେ ଆନ୍ସି ଆର୍ ସେନ ବୁଢ଼ୀକେ ବସେଇ ଦେଇ କହିସି, ଏଥର ଇନେ ଗଡ଼ି ଗଡ଼ି କରି ତୋର୍ ଘରକେ ଯା, ଏବେ ତତେ କିଏ କିଛି ନାଇଁ କରିପାରନ୍ କହି ଲାଉକେ କହିସି, ଲଉରେ ଲଉ, ଗଡ଼ି ଗଡ଼ି ଆଇ ଘରକେ ଯାଉ ବୋଲି ତାର୍ ଆଇକେ ଭିତରେ ବସେଇ ଦେଇ ଗଡ଼େଇ ଦେସି। ସତ୍କେ ସତ୍ ବୁଢ଼ୀ ଆରାମରେ ଲଉତୁମା ଭିତରେ ବସିଥିସି ଆର୍ ଲଉତୁମା ଗଡ଼ି ଗଡ଼ି କରି ଯାଉଥିସି। ଏନ୍ତା ଯାଉ ଯାଉ ବାଟେ ଭାଲୁ ଜଗିଥିସି। ଲଉତୁମାକେ ଦେଖି ପଚରାସି, ଲଉରେ ଲଉ, ଇ ବାଟେ ବୁଢ଼ୀ ଗୁଟେ ଯାଇଥିଲା, ସେ ଫିରବାଟା ବାଟେ ଦେଖିଛୁ କେଁ? ବୁଢ଼ୀ ଲଉତୁମା ଭିତରୁ କହିସି, ମୁଇଁ କାଏଁ ଜାନେ ବୁଢ଼ୀ ସୁଢ଼ୀ, ମୁଇଁ ଯାଉଛେଁ ଗଡ଼ି ଗଡ଼ି। ଭାଲୁ, ହଉ ହଉ, ଠିକ୍ ଅଛେ, ଯା ଯା ବୋଲି ଛାଡ଼ିଦେସି ଆର୍ ବୁଢ଼ୀର୍ ଫିରବାର୍ ବାଟ୍କେ ଜଗିଥିସି। ଲଉତୁମା ଭିତରେ ବୁଢ଼ୀ ଥାଇକରି ହସୁଥିସି ଆର୍ ଫେର୍ ଆଗ୍କେ ଗଡ଼ି ଯାଏସି। ଏନ୍ତା ଗଡ଼ି ଯାଉ ଯାଉ ବାଟେ ବାଘ୍ ଛେକ୍ସି ଆର୍ ପଚରାସି, ଲଉରେ ଲଉ, ବାଟେ ବୁଢ଼ୀ ଗୁଟକେ ଆଏବାର୍ ଦେଖିଛୁ କେଁ? ଲଉତୁମା ଭିତରୁ ଆବାଜ୍ ଆଇସି, ମୁଇଁ କାଏଁ ଦେଖେଁ ବୁଢ଼ୀ ସୁଢ଼ୀ, ମୁଇଁ ଯାଉଛେଁ ଗଡ଼ି ଗଡ଼ି। ବାଘ୍, ହଉ ଯା ଯା କହି ଫେର୍ ବୁଢ଼ୀର୍ ଆଏବାର୍ ବାଟ୍କେ ଜଗିଥିସି। ଲଉତୁମା ଭିତରେ ବୁଢ଼ୀ ହସି ଫେର୍ ଆଗ୍କେ ଗଡ଼ି ଯାଏସି। ଏନ୍ତା ଗଡ଼ି ଯାଉ ଯାଉ ବାଟେ କୁଲିଆ ବୁଢ଼ୀକେ ଜଗିଥିସି। ଇ ଲଉତୁମାକେ ଦେଖି ପଚରାସି, ଲଉରେ ଲଉ, ଇ ବାଟେ ବୁଢ଼ୀ ଗୁଟେ ଆଏବାର୍ ଦେଖିଛୁ କେଁ? ଲଉତୁମା ଭିତରୁ ବୁଢ଼ୀ କହିସି, ମୁଇଁ କାଏଁ ଜାନେ ବୁଢ଼ୀ ସୁଢ଼ୀ, ମୁଇଁ ଯାଉଛେଁ ଗଡ଼ି ଗଡ଼ି କହି ହସିଦେସି। କୁଲିଆ ତ ମହା ଚାଲାକ୍, ଇ ଲଉତୁମା ଭିତରେ କାଣା ଅଛେ କହି ଲଉତୁମାକେ ଗୁଟେ ବିଧା ଦେସି ଯେ ଲଉତୁମା ଦୁଇ ଫାଲ୍ ହେଇଯାଏସି। ଆର୍ ସେ ଭିତରୁ ବୁଢ଼ୀ ବାହାରିସି। ବୁଢ଼ୀ ସତେ ତାର୍ ନାତେନ୍ ଘରନେ ଖାଇ ମୁଟା ହେଇଛେ। କୁଲିଆ ଦେଖି କହିସି, ଏ ବୁଢ଼ୀ, ତୁଇ ମତେ ଠକି ଦେଇକରି ପଲେଇ ଯାଉଥିଲୁ? ଏବେ ତୋର୍ ରକ୍ଷା ନାଇଁ, ଇ ସାଙ୍ଗେ ସାଙ୍ଗ୍ ତତେ ଖାଇମି। ବୁଢ଼ୀ କହିସି, ହଁ ହଁ, ଖାଇବୁ ଯେ, ମୁଇଁ ମୋର୍ ନାତେନ୍ ଘରନୁ ଗୀତ୍ ଗୁଟେ ଶିଖିକରି ଆସିଛେଁ। ପହେଲା ସେ ଗୀତ୍ଟା ତ ଶୁନ୍, ତାର୍ ପରେ ଆରାମରେ ଖାଇବୁ। କୁଲିଆ ଭାବସି, ବୁଢ଼ୀକେ ଖାଇବାରଟା ତ ଖାଇମି, କାଏଁ ଗୀତ୍ ତାର୍ ନାତେନ୍ ଘରନୁ ଶିଖିଛେ ଯେ ଟିକେ ଶୁନି ଦେଖସି, ତାର୍ ପରେ ଖାଇମି କହି ବୁଢ଼ୀକେ କହିସି, ହଉ ହଉ, କାଏଁ ଗୀତ୍ ଗାଉଛୁ ଯେ ଜଲଦି ଗା, ତାର୍ ପରେ ତତେ ଖାଇମି। ବୁଢ଼ୀ କହିସି, ଚାଲ୍, ହେ ପାଖର୍ ଛୋଟିଆ ପାହାଡ଼ ଉପରୁ ଗାଇମି, ଭଲ୍ କରି ଶୁନି ହେବା। କୁଲିଆ ହଁ କରି ବୁଢ଼ୀର୍ ସାଙ୍ଗେ ଛୋଟିଆ ପାହାଡ଼ ଉପରକେ ଯାଏସି। ବୁଢ଼ୀ ତ କୁଲିଆରନୁ ଜିତି କରି ଚାଲାକ୍। ପାହାଡ଼ ପାସେ ତ ତାର୍ ଘର୍। ସେ କାନେ ହାତ୍ ଗୁଟେ ଦେଇ ଗୀତ୍ ଗାଏଲା ଏନ୍ତା କହିସି, କାଲୁ ଲାଲୁ ରେ, ଫିର୍ଲା ବାଟେ କୁଲିଆ ଛେକିଛେ ମତେ, ଜଲଦି ଜଲଦି ନର୍ଦି ଆସ, ଟିକେ ଡେରି ହେଲେ ଖାଇଦେବା ନ ସତେ। ବୁଢ଼ୀର୍ ବିପଦର୍ କଥା ଶୁନି ଦୁଇ ପଟ କୁକୁର୍ ଭୋ ଭୋ ଭୁକି ବୁଢ଼ୀର୍ ପାସ୍କେ ଝପଟି ଯାଏସନ୍। ଏତେ ବଡ଼୍ ବଡ଼୍ ଦୁଇ ପଟ କୁକୁର୍ ବୁଢ଼ୀର୍ ପାସ୍କେ ଆଏବାର୍ ଦେଖି କୁଲିଆ କାହିଁର୍ ବୁଢ଼ୀକେ ଖାଇସି, ତାର୍ ଜୀବନ୍ ଧରି ଜଙ୍ଗଲକେ ପଲାସି। ବୁଢ଼ୀ ହସି ହସି କାଲୁ ଲାଲୁ ସାଙ୍ଗେ ବୁଦ୍ଧିର୍ ବଲେ ମୋର୍ ଜୀବନ୍ ବଞ୍ଚଲା ବୋଲି ତାର୍ ଘରକେ ଫିର୍ସି।